ଏ ପିଲା ଗୋ, ତ ସେଥିଲାଗି ଇଥର ଆମର ମା ଭବାନୀ ହାରେ ଦିନ ମିକ୍ସଚର ଡଣ୍ଡ କମ୍ ଦିନ ଭିତରେ ରେକର୍ଡିଂ ହେବା। ଆରୁ ଇଟା ଆମର ନୂଆଖାଇ ବେଲକେ ଛଡ଼ା ହେବା। ଦର୍ଶକ ବନ୍ଧୁମାନେ ଯଦି ଭଲ ପାଇବାର ଦେଇଥିବେ, ସବେ ଆମର MLB star YouTube ଚ୍ୟାନେଲକେ, ସବୁ ୟୁଟ୍ୟୁବ ଚ୍ୟାନେଲକେ ସବୁ ସବସ୍କ୍ରାଇବ, ଲାଇକ୍ କରିଥିବେ। ହେଲେ ମାମୁଁ ଗୋ, ପିଲା ଗୋ, ହେଲେ ଗୁଟେ କଥା ଗୋ ମାମୁଁ, ଦେଖ ତ ଭାଇ ଖାଇ ବିଞ୍ଚଣା ଟହେରାଣି, ଏତ୍କି ସାଥି କାଏଁ ଯେ ଘରେ ଟିକି ମିନି ରହେବାର କି। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ବୁଆ ଫର୍ଦା ମେଲା କରି ଆଇଛୁ ବୁତା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଏ ଭଗବାନ, ମେଲା କରିକିରି ଆଇଛୁ। ନାଇଁ ସେ ଗୋ ରଇଖିଆ। ହଁ। ଘର ଛାଡ଼ିକିରି ଘର ମେଲା ହେଇକିରି ଭାଗିଛେ ବୋଲୁଛେ। କେତେବେଲେ କୁକୁର ଯାଇକିରି ଚାକୁଲ କରିଦେବା। କାଁ ହେଲା ଯିବା? ହେନ୍ତାରେ ସେ ମାମୁଁ ଗୋ। ଆର୍ ଘରଟା କବାଟ ସବୁ ହେଇଛେ ମେଲା। ସେ ମାମୁଁ ଗୋ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଧାତୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଏ, ଦେଖ, ତମର ଦାଦା କେନ୍ତା, ବୁଢ଼ିଆ ରଇଛା। ଚେପେ ନେମେ, ପେ କରବ। ଫାଟିଯିବା। ଠିକ୍ ଅଛେ। ହେ ମାମୁଁ ଗୋ, ପିଲା ଗୋ, ସେଇ ଆଜ୍ଞା ଆସି କିଛି ଜଣକା ପୁରସ୍କାର କରିଛନ୍। ଆର୍ ବାବା ମାତାର ଗୀତ ଯେ ଗୋ ବୋଲୁଛନ୍। କେନ୍ତା? ହଏ, କିଏ ଜାନଛେ ବୁଆ ଗୋ। ହେଲେ ମାମୁଁ ଗୋ, ଗୁଟେ କଥା ଯେ ପିଲା ଗୋ, ଦେଖ ତ ଭାଇ ଖାଇ ପିଞ୍ଚନେ ଟହେରାଣି। ହେତ୍କି ସୁନ୍ଦର ଥାଇ କରି ଗଲା ଗୋ ମାମୁଁ। ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ। କାଁ ପାର୍ଲର? Beauty parlour. ଆହା, ବୋଲେ, ଯେନ୍ କଲିଆ ଦିଶି ଯେ ହେଥିଲାଗି। ହଏ, ହଏ, ହେ ମାମୁଁ ଗୋ। ଆର୍ ସୁନ୍ଦରୀ ମୁଇଁ ଫେମ୍ ଲଗେଇ, ମାମା ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ମାରେ ତା ରାଜା ଗୋ, ବହୁ ଲଗେ କଲର। ମୁଟି ନାଇଁ ଗୋ କି ପତଲି ନାଇଁ, ଟିକେ ଚୁପ ଚୁପଟା ଗୋ, ଟିକେ ଲୁସୁଲୁସାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖି ଦେଖା କହ ଗୋ ପିଲା, ଉଗରେ ବୋଲେ ଦେଖି ଦେଖା କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ବସି ନାଇଁ ଦେବାର ବୁଆ, ତାଙ୍କର ହସି ଦେଖୁଛୁ କାଁ? ଏ ବୁଆ, ଅରୁଣ କାଣା ରେ ମା, ପରମେଶ୍ୱର ନାଇଁ ରଖି ଦଉଛେ। ଦେଖବୁ, ସୋନପୁର ଯିବୁ, ନଳିନୀ ଛକ ନେକେ, ମିକ୍ସଚର ଦୁକାନ ଦେଇଛନ୍, ତୁଇ ଦେଖାଇବୁ। ହେଟା ସେ ପରମେଶ୍ୱର ରେ ମା। ହଏ, ହଏ, ହଏ। ହେ ମାମୁ ଗୋ, ହେଲେ ମତେ ନାଇଁ ଛାଡ଼ ଗୋ ପିଲା, ମୁଇଁ ଯିମି ନ ଗୋ ମାମୁ। ନାଇଁ ଛାଡ଼ବାଟା ଛାଡ଼ତି। ହଁ। ହେ ପରମେଶ୍ୱର ଛେକିଛେ ରେ ମା, କାଁ ତତେ ଲାଜ ନାଇଁ ରହିଖିଆ। ଏ ମା, ସେଟା ଟିକେ ଦେବୁ ପରେ। ସେଟା ବଏଲେ? ଓଏ। ମାମୁ ଗୋ, ଦେବାଟା ଦେତି। ହଁ। ହେଲେ ତୁଇ ତ 2 ଲକ୍ଷ ଟଙ୍କା ମାଗସୁ, ଫୋନରେ କଥାବାର୍ତ୍ତା ହେସୁ ହେସୁ, କଲ୍ ରେକର୍ଡିଂ କରସୁ, ବାବା ହେଲୁ, ରହିଖିଆ ମତେ ପଟାଲୁ, ଆର୍ 2 ଲକ୍ଷ ଟଙ୍କା ମାଗୁଛୁ ରହିଖିଆ। ତୋର ଲାଗି ତ ଯେନ୍ ଜଟା ଧରିଥିଲି କଟେଇ ହେଲି। ହେନ୍ତା କେଁ? ହେ ମାମୁ ଗୋ। ଜେରତ। ହଏ। ନନି ଲୋ। ହଏ। ମହାପ୍ରଭୁମାନଙ୍କୁ ଭାବ ଭକ୍ତିରେ ମନ ଧ୍ୟାନ ଦେଇକି ଡାକସନ୍। ହଏ। ହେଲେ ମହାପ୍ରଭୁମାନଙ୍କୁ ରସେଇ ବସେଇ ହେଲେ ଫସେଇ କଲେ ବହୁତ କେନ୍ତା ଡାକସନ୍। କ୍ୟାନ୍ସର ବୋଲସି। ହେଲେ। କାଁ ବୋଇଲୁ? Cancer, cancer. ହଏ, କ୍ୟାନ୍ସର ଯଦି ହେଇଗଲା ବା? ନା ମା, କ୍ୟାନ୍ସର ଯଦି ହେଇଗଲା ବୋଲେ ଆମର ଅଛନ୍ ଡକ୍ଟର ଯେ। ନାଇଁ। ମାମୁ ଗୋ, ବେଶ, ବେଶ। ଯେନ୍ ଗରମ ଲାଗୁଛେ, କାଁ କରବ ଗୋ ପିଲା, ଧୁକା ପବନ ବି ଟିକେ ନାଇଁ ମାରବାର। ଓଏ! ପିପଲ ବାହାଲି ଆଡୁ ଧୁକା ପବନ ଟିକେ ଆସତା ବୋଲେ ଭଲ ଲାଗତା। ଓଏ, ଏ ମା, ପିପଲ ବାହାଲି ଆଡୁ ନାଇଁ ରେ ମା, ସେ ଆଡୁ ପଠେଇ ଦେମି ଏଛନକା। ହେନ୍ତା ନାଇଁ ସି। କେନୁ କହ ତ? କେନ୍ ଆଡୁ? ହେ, ଆମର ସେ, ଜାନୁ, ଆମର କୋନା ଗାଡୁ। କୋନା ଗାଡୁ? ଓଏ। କୋନା ଗାଡୁ ନାଇଁ, ସେ ପିପଲ ବାହାଲି ଆଡୁ ପଠାବ ବୋଲେ ହେବା। ହେଲେ ମାମୁ ଗୋ, ହେନ୍ତା ଡାକ ମାନେ କାଁ? ସତେ ଗୋ ପିଲା। ଆରେ ମା ଗୋ, ମୋର ମା ଗୋ, ଜଗତ ଜନନୀ। ଆର୍ ତୁଇ ଆଦି ଶକ୍ତି ଅପନା ପାର୍ବତୀ। ଆର୍ ତୁଇ ଆଦି ଶକ୍ତି ଅପନା ପାର୍ବତୀ। ଆଉ ରହିଖିଆ, ଇ ମହାପୁରୁଷ ମାନଙ୍କୁ ଡାକଲା ମାନେ ହେନ୍ତା ହସନ୍। ଟିକେ ଟିକେ ହେନ୍ତା ଯଦି ନି କଲେ, ହେ, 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 ହେ। ଏ, ଆମର ବବାକେ ଦେଖ ରେ, କେନ୍ତା ଦେଖେଇ ଦେଇଛେ। ମାମୁ ଗୋ। ପିନ୍ଧା ପଟା ନେଇ ରେ, ତାରଟା ମୁଜି କର, ମୁଜେଇ କର। ହେନ୍ତା ନାଇଁ ସେ ଗୋ। ହଁ। ହେଲେ ଗୁଟେ କଥା, ଏ ମତେ ଢାପିଥିବୁ ବନକାନୀ। ଆଚ୍ଛା। ମାମୁ ଗୋ, ହେଥିଲାଗି ଯେ ମାନେ କାଁ ଗୋ ପିଲା। ହଁ, ହଁ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ତୁଇ ଆଦି ଶକ୍ତି ଅପନା ପାର୍ବତୀ, ତୁଇ ଆଦି ଶକ୍ତି ଅପନା ପାର୍ବତୀ, ଆର୍ ଅପନା ପାର୍ବତୀ, ଆର୍ ଅପନା ପାର୍ବତୀ। ମାମୁ ଗୋ, ଏ ମତେ ଢାପିଥିବୁ ବନକାନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। କୁହ, ମହାପୁରୁଷମାନଙ୍କୁ ଡାକଲା ବେଲେ କେଡ଼େ ଖପରଦୁଷ୍ଟା ମାଇଜି ପୂଜା ମାସି ଶାଢ଼ୀ କରି, ଛି, ନିର୍ଲଜ୍ଜା। କେଡ଼େ ଉତ୍ପାତ ମରି ଯାଉଛ ମହାପ୍ରଭୁଙ୍କୁ ଡାକଲା ବେଲକେ। ଏଇ ଯେ କାଣା ଏଟା ପଲେଇ ଆରା କାଣା ହେଲେ ବୋଲ ଦୌଡ଼ୁଥିଲି ନା। ଏ, ତୋର ଭାଞ୍ଜି ନି ଚିହ୍ନବା କେ ରହିଖା ମହାପ୍ରଭୁ, କଣା କଛୁ? ଏ, ତମେ ପଲେଇ ଆଇଥିଲ। ମୁଇଁ ଯେ ଆମର ସେ ଭେଣ୍ଡି ଖାଇଦେବା କାଁ ହେଲେ ବୋଲନି ଦୌଡ଼ିଥିଲି ନ। ହେଲେ ମାମୁ ଗୋ, ଗୁଟେ କଥା ହେଇଛ ଗୋ ପିଲା, ସର୍ବପ୍ରଥମରେ କାଣା ଜାନିଛ? କହିଦଉଛି, ଗୁଟେ କଥା ହେଇଛ ଗୋ ମାମୁ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି ଚାରି ଯୁଗରେ ସେ ମା'ଙ୍କର ଅବତାର ମାନେ କେନ୍ତା ହେଇଛେ ଯେ, ସେ କଥା ଟିକେ ପହେଲା କହେମା। ଏ ମା, କହିଯା ପୁତା। ନା ଗୋ ମାମୁ, ହେଲେ ସର୍ବପ୍ରଥମରେ କେନ୍ ଯୁଗ ଆସବା ବୋଲୁଛୁ? ସର୍ବପ୍ରଥମେ ଆସବା ସତ୍ୟ ଯୁଗ। ଶ୍ରୀ ସତ୍ୟ ଯୁଗ ଆସବା। ହଁ। ସର୍ବପ୍ରଥମରେ ଯଦି ଶ୍ରୀ ସତ୍ୟ ଯୁଗ ଆସବା ବୋଇଲେ, ବେଶ, ବେଶ। ସେ ମା'ଙ୍କର କେନ୍ତା ଅବତାର ହେଇଛେ ତମକୁ ମୁଇଁ କହି ଦଉଛେ, ବୁଝେ କରି ତୁମର ମନ ଧ୍ୟାନ ଦେଇ କରି ଶୁନତ ନା ନନି। ହଁ, କେନ୍ ଜାଗାରେ କେନ୍ ଅବତାର ଯେଟା ଟିକେ ବତେଇ ଦେବ। କହିଦେବା ନାଇଁ କାଁ? କେନ୍ ହାତେ ଲେଖାଁ ଜିଭ ଲମେଇ ଦେଇଥିବା, କେନ୍ ହାତେ ଲେଖାଁ ଜିଭ ବସେଇ ଦେଇଥିବା। ସତେ କହିଦେମି, ନା ଗୋ ମାମୁ ଗୋ, ପିଲା ଗୋ, ହେନ୍ତା ହେଲେ କହି ଦଉছি, ତୁମର ମନ ଧ୍ୟାନ ଦେଇ କରି ଶୁନ ଥ। ସତେ ଗୋ ପିଲା, ସତେ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକୁ ମାରି, ତ୍ରେତୟାରେ ତୁଇ ରାମ ଗୋ ମା, ରାବଣକୁ ଦେଲୁ ମାରି। ସତେ ଦୁର୍ଗା ରୂପ ଧରି ଗୋ ମା, ମହିଷାସୁରକୁ ମାରି, ତ୍ରେତୟାରେ ତୁଇ ରାମ ଗୋ ମା, ରାବଣକୁ ଦେଲୁ ମାରି। କାନ୍ଦୁଛେ ପଡୁଛେ ତୋ ଚରଣେ ପଡୁଛେ, କାନ୍ଦୁଛେ ପଡୁଛେ ତୋ ଚରଣେ ପଡୁଛେ, ମୁଇଁ ଚରଣେ ପଡୁଛେ, ତୋ ଚରଣେ ପଡୁଛେ। ନା ଗୋ ମାମୁ, ଯେତେ ପଡଲେ ବି ଗୋ ପିଲା କାଁ କରବ ଆଜିର ଗୁଲଗୁଲା। ଯେତେ ଗୁହାରି କଲେ ବି ଗୋ ମାମୁ, ମା ତୋର ଚରଣେ କରେ ଦଇନି। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ତୋର ପିପି ନି ଫାଟି ଯା। ହେଲେ, ନନି ଲୋ, କେନ୍ କେନ୍ ଯୁଗ ଗଲା ଯେ ମାମୁ ଘରକୁ ହେନ୍ତାରେ ପଚର। ମାମୁ ଗୋ, କେନ୍ କେନ୍ ନା ଗଲା ଗୋ? ସତ୍ୟ। ହଁ। ତ୍ରେତୟା। ଦୁଇଟା ଗଲା। ତାପରେ କେନ୍ ଯୁଗ ଆସବ ପିଲା? ତାପରେ ଆମେ କେତେ କେନ୍ ଯୁଗ? ପସନ୍ଦ। ହଏ। କେଲେ ମାମୁ ବୋଲସ। ହେଟା ସବକର ମାମୁ ଏ। ହେଲେ ମାମୁ ଗୋ, ପିଲା ଗୋ। ରହ, ଟିକେ ରହ। ହଏ, ସତ୍ୟ ତ୍ରେତୟା ଦୁଇଟା ଯୁଗ ପଲେଇ ଗଲା। ତାପରେ ଆଇବା ଦ୍ୱାପର ଯୁଗ। ହଏ। ଦ୍ୱାପର ଯୁଗ ଆସବା। ସତ୍ୟ ତ୍ରେତୟା ଗଲା। ମାମୁ ଗୋ, ଇହାଦେ ଦ୍ୱାପର ଯୁଗ ଆସବା। ଦ୍ୱାପର ଯୁଗରେ ମାଙ୍କର କେନ୍ତା ଅବତାର ହେଇଛେ ଯେ ତମକୁ ମୁଇଁ ବୁଝେଇ କରି କହି ଦଉଛେଁ। ଆର୍ କେନ୍ତା କରି ଜନ୍ମ ହେଇଛନ୍ ଯେ। ନାଇଁ କାଁ ଗୋ ମାମୁ, କହି ଦଉଛେଁ ଗୋ ପିଲା। ଆର୍ ଦ୍ୱାପରେ ହେଲୁ ଜନମ ଗୋ ମା, ବିଜୁଳି କନ୍ୟା ତୋ ନାମ, କଂସର ନିଧନ ବାର୍ତ୍ତା ଗୋ, ଛାଡ଼ି ଗଲୁ ସ୍ୱର୍ଗ ଧାମ। ଦ୍ୱାପରେ ହେଲୁ ଜନମ ଗୋ ମା, ବିଜୁଳି କନ୍ୟା ତୋ ନାମ, ଆର୍ କଂସର ନିଧନ ବାର୍ତ୍ତା ଗୋ, ଛାଡ଼ି ଗଲୁ ସ୍ୱର୍ଗ ଧାମ। କଳିରେ ତ୍ରିପୁର ମୋହିନୀ ହୋଇବୁ, ଦୁଷ୍ଟ ମାରି ସନ୍ତତି ପାଳନ କରିବୁ। କଳିରେ ତ୍ରିପୁର ମୋହିନୀ ହୋଇବୁ, ଦୁଷ୍ଟ ମାରି ସନ୍ତତି ପାଳନ କରିବୁ, ଆର୍ ପାଳନ କରିବୁ, ଆର୍ ପାଳନ କରିବୁ। ହେଲେ ମାମୁ ଗୋ, ହେଲେ କାଣା ହେଇଛେ ଜାନିଛ? ଏ ସନାତନର ଏହି ମାଗୁଣି। ଆର୍ ମା ଗୋ, ମା ଗୋ, ଜଗତ ଜନନୀ। ଆର୍ ମା ଗୋ, ମା ଗୋ, ସିଂହବାହିନୀ। ଏବେ କହ ତ। ଚିନ୍ତା ନାଇଁ କର, ଖେର, ଖେର। ହେଲେ ନନି ରେ, ହେନ୍ତା ହେଲେ ମାମୁଁ ଘରକୁ ଯ କହେବ, ଏନ୍ତା ଡାକି ଡାକି କରି ସକାଲ ପାଇ ଗଲେ ବି ମହାପ୍ରଭୁ ନାଇଁ ଶୁନନ୍। ହେଲେ ଆମେ ଘରକେ ଯାଉଛୁ ବଲ ବଜା। ସତେ କେଁ? ମାମୁଁ ଗୋ, ଏନ୍ତା ଯେତେ ଆକଲେ ମା ବି ନାଇଁ ଶୁନ କି ବା ବି ନାଇଁ ଶୁନ ପିଲା। ଆମେ ଯାଉଛୁ ଯିମୁ ନ ଗୋ। ଯିବା ନ। ହଏ, ଏ ବାବୁ, ଯିମା ନ ଲୋ। ଚାଲ ଲୋ ମୋର ଗେଲେ ବନି। ଚାଲ ମୋର ଗେଲେ ବହୁ। ଚାଲ, ଚାଲ। ଚାଲ, ଚାଲ। ହଁ, ହଁ। ଓ! ମା ଆମର ଗଲା ହେଲା ବେଲେ ତମେ କାଣା ଡାକ ଦେସ ଗୋ? ଏ ମା, ଗଲା ଗଲା ବେଲେ। ହଏ। ଗଲା ଗଲା ବେଲେ ନି ଡାକମି, ଆର୍ କେନ୍ତା ବେଲେ ଡାକମି ରେ ମା? ଯେ କାଣା ଡାକ ଦେଲ? ଯେ ଯିବାଟା ଯିବ। ହଁ। ଯେ ତମରଟା ତ ସଇଲାନ। ହଏ ଗୋ। ସେ ଯେନ୍ ଆଇଛନ୍ ନି କେଁ? ହଁ। ତମର ବହୁକେ କହିଦେବ ଯେ ମାମୁଁ ଡାକୁଛନ୍ ବଲବ। ମତେ କହ, ମୁଇଁ ଘରର ମାଲକେନ୍ ଆଏ, ମୁଇଁ ଆମର ଘର ଚଲାସି। ତମେ ମାଲକେନ୍? ହଏ, ମୁଇଁ ମାଲକେନ୍ ଆଏ। ଏ, ତମେ ଘର ଚଲାସ? ହଏ। ଆଗୋ! ଓ। ତମେ ଘର କାନେ ଚଲାସ? ହଁ। ତମର ବହୁ ଘରେ ଇଟା ଚଲାସନ୍, କେନ୍ଟା ଜାନଛ? କାଣା? ସାରା ପଞ୍ଚାୟତ। ହେତାକୁ ଟିକେ କହିଦେବ ଯ। ହେନ୍ତା କେଁ? ହଁ। ଜେନାଲ ବହୁ ଲୋ ବହୁ। ଜେନାଲ ବହୁ। କାଁ ହେଲା ଲୋ ନନି? ହାଇ ଲୋ, ଆସ ତ ଲୋ, ଆସ ତ। ଏ, କାଁ ହେଲା ଏ, କହ ନାଇଁ ଯେ? ହାଇ ଲୋ, ମନେ ପରେ ମାଙ୍ଗୁର କମ ନାଇଁ ନ। କାନେ ସେ ଅଛେ ଲୋ ନନି? ତ ମନେ ପରେ ମାଙ୍ଗୁର କର କେତେ କଥାବାର୍ତ୍ତା ଅଛେ ରେ ମୋର ସୁନା, ମୋର ଗେହ୍ଲେଇ, ମୋର ମାର୍କୁ ମାଜୁ ହଗରି ମୁନା ଲୋ। ମା ଗୋ, ମୁଇଁ ତ ହଉଛେଁ ବହୁ ବାସନ ଟୁକେଲଟେ। ହଏ। ମାମୁଁ ମଉଲା ହଉଛନ୍ ମୁନସୁଆ ପିଲାଟେ। ଏତ୍କି ନିଶା ରାତିରେ ମାମୁଁ ଘର କାମ କବାର ମୋର୍ କାଣା ରହେଲା ବୋଲୁଛେଁ। କହେବେ ଯେ। ହେନ୍ତା ହେଲେ ପଚରାଲେ କହେବେ। ହଏ। ନା ଗୋ, ମୋର ଗେହ୍ଲେ ମାମୁଁ ଗୋ। ପିଲା ଗୋ, ମୋର୍ ଠାନେ ତୁମର ଏତ୍କି ନିଶା ରାତିରେ କାଁ କାମ କବାର ହେଲା ବୋଲୁଛେଁ। ତମେ କାହିଁ ଆଇଥିଲ? କାହିଁ ଆସିଥିନୁ? କାହିଁ ଯାଉଛ? ମାମୁଁ ଗୋ, ପିଲା ଗୋ, ମହାପ୍ରଭୁଙ୍କୁ ଆମେ ଦର୍ଶନ କରି ଆଇଥିନୁ। କାଁଥି ଲାଗି ବୋଲେ ଜାନୁଛ କି ନାଇଁ? ଇଟା ଦିନା ଦୁଇ ତିନି ହେଲାନ। ଯେନ୍ ଝଡ଼ ଝଞ୍ଜା ଆସିଥିଲା ଯେ ନାଇଁ କହନ, ଘର ଦୁଆର ଭାଙ୍ଗି ଦେଇଛି ଗୋ ପିଲା ଧୁକା ପବନରେ। ଏ ମା। ହେଥି ଲାଗି କେନ୍ତା କରି ଧୁକା ପବନ ନାଇଁ ହେବା, ଲୁକ ବାକଙ୍କର ଘର ଦୁଆର ମାନେ ଭାଙ୍ଗି ଦଉଛନ୍, ଯେନ୍ ସୁଖ ଶାନ୍ତିରେ ରହିବେ ବୋଲି କରି ମହାପ୍ରଭୁଙ୍କୁ ମୁଇଁ ଦର୍ଶନ କରି ଆଇଛେ, ଧୁକା ପବନ ଟିକେ ବନ୍ଦ ହଉ ବୋଲି। ବନ୍ଦ ହେବା ବୋଲି? ହଁ।